ନମସ୍କାର, ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜିକା ଆମେ ଆମ୍ର ଗୁଟେ ବହୁତ ବଢ଼ିଆ ଡିଲିସିୟସ୍ ରେସିପିଟେ ବନାମା, ଯେନ୍ଟା କି ହଉଛେ ଆମ୍ ଖଟା। ଆଉ ଇହାଦେକା ଚାଲିଛେ ଖରା ମାସ୍, ଖରା ସିଜନ୍ରେ ତ ଖଟା ଜିନିଷ୍ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ପଖାଲ୍ ଭାତ୍ରେ ହଉ କି ଶୁଖା ଭାତ୍ରେ ଖଟା ଟିକେ ନାଇଁ ହେଲେ ଭାତ୍ ନାଇଁ ଯାଏ। ବେଲେ ହେଥିର୍ ଲାଗି ଆମ୍ର ତ ବିଭିନ୍ନ ପ୍ରକାର ରେସିପି ଆପଣମାନେ ବନେଇ କରି ଖାଉଥିବେ, ବାକି ଭୁଜି ଷ୍ଟାଇଲ୍ରେ ଆଜକା ମୁଇଁ ଆପଣମାନଙ୍କୁ ଆମ୍ ଖଟାର ରେସିପି ବନେଇ କରି ଦେଖାମି। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ, ଆଉ ନୂଆ ହେଇକରି ଯଦି ଚ୍ୟାନେଲ୍ରେ ଅଛନ୍ ବେଲେ ସବସ୍କ୍ରାଇବ୍ ନାଇଁ କରବାର୍ ଥିଲେ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ଯାହାକି ଏନ୍ତା ନୂଆ ନୂଆ ରେସିପି ଭିଡ଼ିଓ ମାନେ ଦେଖିପାରବେ। ଆମ୍ର ରେସିପିଟା ଯେନ୍ ଆଜି ଆମେ ବନାମା, ବନାବାରଟା ବହୁତ ଇଜି, ବହୁତ ସହଜ, ଆଉ ଖାଏବାର୍ ଲାଗି ପୁରା ଚଟପଟା। ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ବନାବାରଟା ଷ୍ଟାର୍ଟ କର୍ମା। ଆଉ ଦେଖୁନ୍, ଇନୁ ମୁଇଁ ନେଇଛେଁ ପାଞ୍ଚରୁ ଛଅଟା ଆମ୍ ମିଡ଼ିୟମ୍ ସାଇଜ୍ର, ଆଉ ଏଟାକେ ଧୁଇ ଧୁଆ କରି କାଟି କୁଟା କରି ନେଇଯାଇଛେଁ। ଆଉ ଗୁଟେ ବଡ଼ ସାଇଜ୍ର ପିଆଜ, ଜିରା ଗୁଟେ ଚାମଚ, ସୁରଷୋ ଗୁଟେ ଚାମଚ, ଶୁଖା ମିର୍ଚା, ଲେସୁନ୍ ସାତ ଆଠ କୋଲ୍, ମିର୍ଚା ପାଉଡର, ହଲ୍ଦି ପାଉଡର। ତାରପରେ ଆମ୍କେ ଟିକେ ଯେନ୍ ସିଝେଇ ନେମା, ଏଟାକେ ଛାଲି ଛଡ଼େଇ କରି ରଖିଥିମା। ଆମ୍କେ ଟିକେ ସିଝେଇ ନେଲେ ତାର୍ କଷା ଅଂଶଟା ସବୁ ପଲେଇ ଯିବା। ଦେଖୁନ୍, ସିଝେଇ କରି ଗୁଟେ ପ୍ଲେଟ୍ରେ ମୁଇଁ ଏଟାକେ କାଢ଼ି କରି ରଖିନେଇଛେଁ। ତାରପରେ ଗୁଟେ କଢ଼େଇରେ ତେଲ୍ ଗରମ କର୍ମା, ସେଥିରେ ଦେଇନେମା ଆମେ ପଞ୍ଚଫୁଟନ୍ ଗୁଟେ ଚାମଚ। ଆଉ ପଞ୍ଚଫୁଟନ୍କେ ସବୁକେ ଭଲ୍ ହିସାବେ ଏନୁ ଫୁଟିଦେମା। ପଞ୍ଚଫୁଟନ୍ ଫୁଟିଗଲା ପରେ ସେଥିରେ ଆମେ ଦେମା ଲେସୁଙ୍ଗା ପତର୍ ଆଉ ଦୁଇ ତିନିଟା ଶୁଖା ମିର୍ଚା। ସବୁକେ ଲାଲ୍ ହେବାର୍ ତକ୍ ଟିକେ ଭାଜି ନେମା। ତାରପରେ ଇନୁ ଦେଖୁନ୍, ଅଧାକେ ଲାଷ୍ଟରେ ପରଝିବାର୍ ଲାଗି ରଖିନେମା, ଆଉ ଅଧା ଯେନ୍ ଥିବା ସେଥିରେ ଆମେ ଆମ୍ର ଖଟା ବନାମା। ତ ଇନୁ ଅଧାକେ ମୁଇଁ ବାହାର୍ କରିନେଇଛେଁ, ପଛେ ପରଝନା ଦେଲେ ଆଉ ଟିକେ ବଢ଼ିଆ ଲାଗ୍ବା ଆଉ ସୁନ୍ଦର୍ ବି ଦିସ୍ବା। ତାରପରେ ଏଥିରେ ଆମେ ଦେଇନେମା ଲେସୁନ୍, ଜିରା, ମିର୍ଚା, ସୁରଷୋ ଯେନ୍ ବଟା, ତାର୍ ପେଷ୍ଟକେ ଏଥି ଦେଇକରି ଏଥିରେ ଦେଇନେମା ଫିର୍ ହଲ୍ଦି ଗୁଣ୍ଡ, ତାରପରେ ଦେମା ମିର୍ଚା ପାଉଡର। ତାରପରେ ସବୁକେ ମସଲାକେ ମିକ୍ସ କରିନେମା। ମସଲାକେ ଟିକେ ସବୁକେ ଆମେ ମିକ୍ସ କରିନେମା। ତାରପରେ ଯେନ୍ ବଟା ହେଇକରି ରଖିଥିବା ସେ ଗିନାରେ ଯେନ୍ ପେଷ୍ଟ, ସେଟାକେ ଫେର୍ ଟିକେ ଧୁଇ କରି ତାର୍ ପେନ୍କେ ଟିକେ ଆମେ ଦେଇନେମା, ଯେନ୍ଟାକି ମସଲା ଆମର୍ ଆଉ ଟିକେ ସିଝବା। ପେନ୍ ଟିକେ ଦେଲେ ମସଲା ନା ବି ପୁଡ଼େ ଆଉ ଭଲ୍ ହିସାବେ ମସଲାଟା ଆମର୍ ସିଝିଯିବା। ଇନୁ ଦେଖୁନ୍, ମସଲାଟା ଆମର୍ ତେଲ୍ ଉପରକେ ଆସିଗଲାନ, ମସଲାଟା ପୁରା ହେଇଗଲାନ। ତାରପରେ ଯେନ୍ ଆମେ ଆମ୍ ସିଝେଇ କରି ରଖିଥିବା, ଏଟା ଆମ୍କେ ବେଶୀ ନା ସିଝାବେ, 70 ଟୁ 80% ତକ୍ ସିଝାବେ। ତାରପରେ ଯେନ୍ ଗୁର୍ ଦେମା, ସେଇ ଗୁର୍ରେ ହିଁ ଫିର୍ ଅଧା ଆମର୍ ଆମ୍ଟା ସିଝବା। ଡାଇରେକ୍ଟ ଇଥି ଏକେସାରି କଲେ ବି ଆମ୍କେ ହେବା, ବାକି ତାର୍ ଛାଲି ସହିତ ଯଦି କରବେ ବେଲେ ଟିକେ ପିତା ଲାଗିପାରେ, ଟିକେ କଷା ଅଂଶଟା ତାର୍ ରହିଥିସି। ବେଲେ ହେଥିର୍ଲାଗି ସବୁବେଲେ ଆମ୍କେ ଟିକେ ଆମ୍ ତୁନ୍ ଯେହେତୁ ବନଉଛୁଁ, ଆମ୍କେ ସବୁବେଲେ ଆମେ ସିଝେଇ କରି ହିଁ ନେମା, ତାର୍ ପେନ୍କେ ଅଲଗେଇ କରି। ତ ଏନୁ ଗୁର୍କେ ଫିର୍ ଦେଇନେଲି। ଆଜିକାଲି ତ ଛୁଆମାନଙ୍କର ପସନ୍ଦରେ ହିଁ ସବୁ ହଉଛେ କି ଆଜ୍ଞାମାନଙ୍କର ପସନ୍ଦରେ। ବେଲେ ଇଟାକେ ଆମର୍ ଘରେ ଆମର୍ ଆଜ୍ଞା ଆଉ ଆମର୍ ସୋମ୍ ବେଟା, ତାକର୍ ଦୁହି ଜଣଙ୍କର ବହୁତ ପସନ୍ଦ। ତ ସେମାନଙ୍କର ପସନ୍ଦରେ ହିଁ ମୁଇଁ ବନେଇଥିଲି ଆଜକା ଆମ୍ ଖଟାର ରେସିପି। ତ ଦେଖୁନ୍, ଇନୁ ତାର୍ କଲର୍ କେନ୍ତା ମସ୍ତ ପୁରା ଦିଶିଗଲାନ। ଆଉ ଯେନ୍ ଗୁର୍ ଦିଆହେଇଛେ, ଏଥିରେ ଆମେ ପେନ୍ର ଟିକେ ବି ୟୁଜ୍ ନା କରି, ମସଲା କଷା ହେଲା ବେଲେ ଯେନ୍ ଟିକେ ପେନ୍ ଦିଆହେଇଥିଲା ସେତ୍କିନ, ବାକି ପଛେ ଆଉ ପେନ୍ ନା ଦିଆହେଇ। ତ ଇନୁ ଦେଖୁନ୍, ଆମ୍ ବି ପୁରା ସିଝିଗଲାନ ଆଉ ଗୁର୍ ବି ସବୁ ମେଲ୍ଟ ହେଇଗଲାନ ଆଉ ତାର୍ ଝୋଲ୍ଟା ବି ଦେଖୁନ୍, ଇନୁ ବହଲିଆ ବାଗିର୍ ପୁରା ଦିଶଲାନ। ଇନୁ ଆପଣମାନେ ଚାହିଁଲେ ଏତେରିଆ ରଖିକରି ବି ଖାଇପାରବେ, ଆଉ ଏଟାକେ ଝୋଲ୍ କରି କରି ବି ଖାଇପାରବେ। ବାକି ଆମର୍ ଘରେ ଝୋଲ୍କେ ବହୁତ ପସନ୍ଦ କରସନ୍, ହେଥିର୍ଲାଗି ମୁଇଁ ଏଥି ଦେଇନଉଛେଁ ଅଧା ଗିନା ହେବା ପେନ୍। ପେନ୍ ଦେଇକରି ସବୁକେ ଫିର୍ ଆମେ ମିକ୍ସ କରିନେମା ଆଉ ଇଟାକେ ଟିକେ ଢାପିନେମା, ଯେନ୍ତାକି ଆମର୍ ଝୋଲ୍ଟା ପୁରା ଫୁଟିଯିବା। ତ ଇନୁ ଦେଖୁନ୍, ଆମର୍ ଝୋଲ୍ଟା ପୁରା ଫୁଟିଗଲାନ। ତ ଇନୁ ଆମର୍ ଆମ୍ ତୁନ୍ଟା ଇହାଦେ ବନିକରି ରେଡ଼ି ହେଇଗଲାନ। ଇନୁ ବେଶୀ ମୋଟା ନି କି ବେଶୀ ପତଲା ନି, ଏତେରିଆ ହିଁ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି ଆଉ ତାର୍ ଝୋଲ୍ର ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ଇନୁ ଦେଖୁନ୍, ଗ୍ୟାସ୍ର ଫ୍ଲେମ୍କେ ମୁଇଁ ଇହାଦେ ବନ୍ଦ କରିନେଲି। ଆଉ ଯେନ୍ ମୁଇଁ ପରଝିନା ଯେନ୍ ଉଲ୍ଚି କରି ରଖିଥିଲି, ସେ ସବୁକେ ଇହାଦେ ଫେର୍ ମୁଇଁ ଦେଇନଉଛେଁ। ତ ଦେଖୁନ୍, ଇନୁ ଫେର୍ ଓଥରେ ସେଟାକେ ସବୁକେ ଦେଇକରି ଫେର୍ ଥରେ ପରଝି ନେମା। ଆଉ ଖଟା ଯେନ୍ ବନାମା, ଯେନ୍ସି ବି ଖଟା ହଉ, ପରଝନାଟା ଟିକେ ପଛେ ଦେଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ଯେନ୍ସି ବି ଜିନିଷ୍ ହଉ, ପହେଲା ଆମେ ତାର୍ ସୁନ୍ଦରକେ ଦେଖସୁଁ, ତାର୍ ପରେ ଖେସୁଁ। ତ ଇନୁ ହେଥିର୍ଲାଗି ଆଉ ଟିକେ ଲୁକ୍ ତାର୍ ବଢ଼ାବାର୍ ଲାଗି, ସୁନ୍ଦର ଦିଶବାର୍ ଲାଗି ପରଝନା ଯେନ୍ ମୁଇଁ ଉଲ୍ଚି କରି ରଖିଥିଲି, ସେ ପରଝନାକେ ଦେଇନେଲି। ଯେନ୍ସି ବି ଜିନିଷ୍ ହଉ, ଖେବାର୍ନୁ ଦେଖବାର୍ଟା ବହୁତ ବଡ଼୍ ଏ। ତ ହେଥିର୍ଲାଗି ଆମ୍ ଖଟା ଏନ୍ତା କରି ରାନ୍ଧବେ ଯେ ଯେନ୍ତା ଦେଖିକରି ଆପଣମାନଙ୍କର ପୁରା ଲାଲ୍ ଥିପିଯିବା। ତ ଇନୁ ଦେଖୁନ୍, ତାର୍ କଲର୍ ଯେନ୍ତା ଦିଶୁଛେ, ପୁରା ଇହାଦେ ବାଢ଼ି କରି ତା ସାଙ୍ଗେ ଖେଇନେମି ବଲବି। ତ ଇନୁ ଆମର୍ ରେଡ଼ି ହେଇଗଲା ଆମ୍ ଖଟାର ରେସିପି। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ସିଓର ସିଓର ଭଲ୍ ଲାଗିଥିବା। ଆଉ ଇହାଦେ ଖରା ସିଜନରେ ଆମ୍ ଖଟାର ରେସିପି ଆପଣମାନେ ମୁଇଁ ଯେନ୍ତା ବନେଇଛେଁ ଇ ପ୍ରୋସେସ୍‌ରେ ନିଶ୍ଚୟ ଥରେ ଟ୍ରାଏ କରୁନ୍ ଆଉ କମେଣ୍ଟ କରି କରି ବତାବେ ଭିଡ଼ିଓଟା କେନ୍ତା ଲାଗଲା ଯେ। ଆଉ ଆମ୍ ଖଟାର ରେସିପି ଯଦି ଆପଣମାନେ ବନେଇ କରି ଖାଉଛନ୍, ଆମ୍ ଖଟାର ରେସିପି ବି କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରି କରି ଜରୁର ବତାବେ। ରହୁଛେଁ, ଆଉ ଗୁଟେ ନେକ୍ସଟ ଆଉ ଫେର୍ ଗୁଟେ ସୁନ୍ଦର ଭିଡ଼ିଓରେ ଫେର୍ ମିଲମା।